ସାଙ୍ଗମାନେ, ମୁଇଁ ଏଖେନ୍ ଆମର୍ ଜମି ଆଡ଼େ ଆସିଛେଁ, ତ ଆପଣମାନଙ୍କୁ ଆମର୍ ଜମି ଗୁରାକେ ଦେଖାବି। ଦେଖିପାରୁଥିବେ, ଇରା ସବୁ ଆମର୍ ଜମିରା। ଇରା ଆମର୍ ଜମି ମାନେ ପୁରା ଜଙ୍ଗଲ ଭିତରେ ଅଛେ। ଆମର୍ ଜମିରା ଜଙ୍ଗଲ ଭିତରେ ଅଛେ। ଆମର୍ ଆଡ଼େ ବହୁତ ହାତୀ ବି ଆଏସି। ତ ହାତୀ ମାନକେ ଖେଦବାର୍ ଲାଗି ଆମେ ଗଛ୍ ଉପରେ ମଚା ବନେଇକରି ରହେସୁଁ। ତ ସାଙ୍ଗମାନେ, ମଚା ଆମର୍ ଆଡ଼େ କେନ୍ତା କେନ୍ତା ବନେଇଛୁଁ, ସେ ସବୁ ଦେଖାବି। ତ ଆପଣମାନେ ଭିଡ଼ିଓଟା ଫାଷ୍ଟରୁ ଲାଷ୍ଟ ଯାଏଁ ଦେଖୁଥିବେ। ତ ଆମର୍ ଆଡ଼େ ମଚା ବନେଇକରି କେନ୍ତା ଶୁଇସୁଁ, ହେ ସବୁ ମାନେ ଦେଖବାକେ ମିଲବା। ତ ଆମର୍ ଆଡ଼େ ଗଛ୍ ଉପରେ ହିଁ ମଚା ବନେଇକରି ଶୁଇସୁଁ ଆଉ ହାତୀ ମାନେ ଆସେ, ହାତୀ ମାନକେ ଖେଦସୁଁ ଆଉ। ତ ହାତୀ ଖେଦବାର୍ ଲାଗି ଗଛ୍ ଉପରେ ମଚା ବନାବାକେ ପଡ଼ସି ଆଉ ରାଏତ ସାରା ସେନେ ଶୁଇସୁଁ। ତ କେନ୍ତା କେନ୍ତା ବନେଇଛୁଁ, ସେ ସବୁ ପ୍ରୋସିଜର୍ ମାନେ ଦେଖାବି, କେନ୍ତା ବନେଇଛୁଁ, ମଚା ଉପରେ ଆମେ କେନ୍ତା ଶୁଇସୁଁ, ସେ ସବୁ ଦେଖବାକେ ମିଲବା। ତ ସାଙ୍ଗମାନେ, ଭିଡ଼ିଓଟା ଫାଷ୍ଟରୁ ଲାଷ୍ଟ ଯାଏଁ ଦେଖୁଥିବେ। ତ ଦେଖିପାରୁଥିବେ, ଇ ମହୁଲ ଗଛେ ଆମର୍ ମଚା ବନେଇଛୁଁ। ତ ଇଟା ସିଢ଼ି ଆଏ, ଦେଖିପାରୁଥିବେ, ଇଟା ସିଢ଼ି ଆଏ। ଇ ସିଢ଼ି ବାଟୁକିରି ଆମେ ଚଢ଼ସୁଁ। ତ ମଚାଟା ଉପରେ ଅଛେ, ଦେଖିପାରୁଥିବେ, ଗଛ୍ ଉପରେ ମଚା ବନା ହେଇଛେ। ଇ ଗଛ୍ ଉପରେ ଆମେ ଯାଇକରି ଶୁଇସୁଁ, ଦେଖିପାରୁଥିବେ। ତ ମୁଇଁ ଆପଣମାନକେ ମୁଇଁ ନିଜେ ଚଢ଼ିକରି ଦେଖାବି। ତ ଇ ଗଛ୍ ଉପରେ କେନ୍ତା ଚଢ଼ିକରି ଆମେ ଶୁଇସୁଁ। ଦେଖିପାରୁଥିବେ, ଇ ସିଢ଼ି ନେ ମୁଇଁ ପୁରା ଉପର ଯାଏଁ ଯିବି। ତାପରେ ଆମର୍ ଉପରେ ବେଡ୍ କେନ୍ତା ପକା ହେଇଛେ, ବେଡ୍ କେନ୍ତା ବନେଇଛୁଁ, ସିଢ଼ି ମାନେ ଗଛ୍ ଉପରେ କେନ୍ତା ବେଡ୍ ବନା ହେଇଛେ, ସେଟା ବି ଦେଖାବି। ତ ମୁଇଁ ଏଖେନ୍ ଗଛ୍ ଉପରକେ ଚଢ଼ବି, ତାର୍ ମାନେ ଗଛ୍ ଉପରକେ ଚଢ଼ବି। ତ ଠିକ୍ ଅଛେ, ଚାଲୁନ୍ ଚଢ଼ମା। କାଏଁ କରବ, ଗୁଟେ ହାତେ ମୋବାଇଲ୍ ଧରିଛେଁ, ଆଉ ଗୁଟେ ହାତେ ଚଢ଼ୁଛେଁ ଆଉ। ତ ମତେ ବି ଟିକେ ପ୍ରୋବ୍ଲେମ୍ ହଉଛେ। ତ ଠିକ୍ ଅଛେ, ଆପଣମାନଙ୍କର ଲାଗି ଚେଷ୍ଟା କର୍ମା କି ଗୁଟେ ହାତେ ଗଛ୍କେ କେନ୍ତା ଚଢ଼ବି। ଠିକ୍ ଅଛେ, ଆପଣମାନଙ୍କର ଲାଗି ବୋଲି ଖାସ୍ କରି ଭିଡ଼ିଓଟା ବନଉଛେଁ। ତ ଭିଡ଼ିଓଟା ଫାଷ୍ଟରୁ ଲାଷ୍ଟ ଯାଏଁ ଦେଖୁଥିବେ, ଆଉ ଗୁଟେ ହାତେ ଉପରକେ ଚଢ଼ବି। ସାଲା। ଚଢ଼ମା। ଦେଖିପାରୁଥିବେ, ଉପରେ ପୁରା ମଚାଟା ଅଛେ। ତ ଗୁଟେ ହାତେ ବି ଚଢ଼ବାର୍ ଅସୁବିଧା ହଉଛେ, ତ ଚଢ଼ିକରି ଦେଖୁଁ ଆଉ। ବହୁତ ପ୍ରୋବ୍ଲେମ୍ ହଉଛେ, ଗୁଟେ ହାତେ ଚଢ଼ୁଛେଁ, କାଏଁ କରବ? ଗଛ୍ ଉପରେ, ବହୁତ ଉପରେ, ତାର ମାନେ ଗଛ୍ ଉପରେ ବନା ହେଇଛେ। ତ ସାଙ୍ଗମାନେ, ଆପଣମାନଙ୍କର ଆଡ଼େ କେନ୍ତା ହାତୀ ଆସ୍ଲେ କେନ୍ତା ମାନେ ଖେଦତ୍ ନିଜର୍ ଜମିନ୍ରୁ, ତ କମେଣ୍ଟ କରିକିରି ନିହାତି ଜନାବେ। ଆମର୍ ଆଡ଼େ ତ ବହୁତ ହାତୀ ଆଏସନ୍, ତ ଗଛ୍ ଉପରେ ମଚା ବନେଇକିରି ଶୁଇବାକେ ପଡ଼େ, ଆଉ ରାତି ଆସ୍ଲେ ହାତୀମାନକେ ଖେଦସୁଁ। ତ ଗଛ୍ ଉପରେ ଯଦି ନି ଶୁଇକିରି ନି ଖେଦଲେ ହାତୀ ଟୋଟାଲି ଧାନ୍ ନି ରଖେ, ପୁରା ସବୁ ଖାଇଦେସି। ତ ସେଥିର୍ଲାଗି ବୋଇଲେ ଗଛ୍ ଉପରେ ଆମେ ମଚା ବନେଇକିରି ଶୁଇସୁଁ। ଉଠୁଁ ଆଉ, ଉପରକେ ଉଠୁଁ ଆଉ, କେତେ ଦୂର୍ ଯାଏଁ ଯାଉଛେ ଦେଖମା ଟିକେ। ପୁରା ଗଛ୍ ଉପରେ ଉଠିକେ ପଡୁଛେ, କାଏଁ କରବ? ମୁଇଁ ପହଞ୍ଚି ଗଲି ନ, ଆଉ ଟିକେ ଅଛେ। ଇଟା ଦେଖି ପାରୁଥିବେ ତଲ୍ ଆଡ଼ୁ। ତ ଇତାର୍ ଉପରେ କେନ୍ତା ସିଷ୍ଟମ୍ ଅଛେ, ପଲକ୍ ବଢ଼ିଆ ପଡ଼ିଛେ। ତ ତାର୍ ଉପରଟା ମୁଇଁ ଦେଖାବି, ଦେଖିପାରୁଥିବେ ଏନ୍ତା ସବୁ ମାନେ ମଚା ବନେଇକରି ଆମେ ଶୁଇସୁଁ। ଇତାର୍ ଉପରେ ସବୁ ଦେଖ, ଇତାର୍ ଉପରେ ଆମେ ଶୁଇସୁଁ। ତ ଉପରଟା ଦେଖୁଁ କେନ୍ତା ବେଡ୍ ମାନେ ପଡ଼ିଛେ ଆଉ। ବହୁତ ଅସୁବିଧା ହଉଛେ ଗଛେ ଗୁଟେ ମୋବାଇଲ ଭିଡିଓ ବନେଇ ବନେଇ କରି ଯିବାଟା। ଦେଖ, ତ ଅଲରେଡ଼ି ମୁଇଁ ଉପରକେ ପହଞ୍ଚି ଯାଇଛେଁ। ତ ଉପରେ କେନ୍ତା ହେଇଛେ ସେଟା ଦେଖମା। ତ ହାଇ ସାଙ୍ଗମାନେ, ଆଉ ଗୁଟେ ନ୍ୟୁ ବ୍ଲଗ୍‌ରେ ସ୍ୱାଗତ କରୁଛେଁ ମୁଇଁ ଗୋବିନ୍ଦ କିଷାନ। ତ ସାଙ୍ଗମାନେ, ମୁଇଁ ଏଖେନ୍ ମଚା ଉପରେ ଅଛେଁ। ତ ମୋର୍ ମଚାର ବେଡ୍ ମାନେ କେନ୍ତା ଅଛେ ଆପଣମାନଙ୍କୁ ଦେଖାବି। ତ ଭିଡିଓଟା ଫାଷ୍ଟରୁ ଲାଷ୍ଟ ଯାଏଁ ଦେଖୁଥିବେ। ଯଦି ଇ ଚ୍ୟାନେଲ୍‌ରେ ଆପଣମାନେ ଫାଷ୍ଟ ଟାଇମ୍ ଆସିଥିବେ, ଗୁଟେ ସବସ୍କ୍ରାଇବ୍ କରିଦେବେ ଏଣ୍ଡ ଲାଇକ୍ କରିଦେବେ। ସବସ୍କ୍ରାଇବ୍ କରିଦେଲେ କିଛି ପଇସା ପତର ନାଇଁ ଲାଗେ, ତ ଗୁଟେ ସବସ୍କ୍ରାଇବ୍ କରବାର୍ ଲାଗି ଚେଷ୍ଟା କରବେ, ଗୁଟେ ସବସ୍କ୍ରାଇବ୍ ନିହାତି କରିଦେବେ। ତ ଚାଲୁନ୍, ବର୍ତ୍ତମାନ ମୁଇଁ ଗଛ ଉପରେ ଅଛେଁ, ମଚା ବନେଇକରି ଆମେ କେନ୍ତା ଶୁଇସୁଁ, ତ ସେ ସବୁ ଦେଖାବି। ଆଉ କେନ୍ତା ମଚା ବି ବନେଇଛୁଁ, ସେରା ବି ସବୁ ଦେଖାବି। ଦେଖିପାରୁଥିବେ ସାଙ୍ଗମାନେ, ଆମେ ଉପରେ କେନ୍ତା ମଚା ବନେଇଛୁଁ। ଦେଖିପାରୁଥିବେ, ଗଛ ଉପରେ ହିଁ ମଚା ବନେଇକରି ଶୁଇ, 30 ଫୁଟ, ମିନିମମ୍ 30 ଫୁଟ ଉପରେ ଆମେ ମଚା ବନେଇକରି ଶୁଇସୁଁ। ତ ଇ ବାଗିର୍ ଗଛରୁ ଗଛ ବନ୍ଧା ହେଇକରି ମଚା ମାନେ ବନାଯିସି। ତ ଇତାର ମଚା ବନାବାର୍ ଲାଗି କିଛି ଗଛ ବି ଦରକାର ହେଇଥିସି। ତ ସେ ଗଛ ମାନକୁ ଆନିକରି ଗଛ ଟୁ ଗଛ ବାନ୍ଧିକରି ମଚା ବନାସୁଁ। ତ ଇତାର ଉପରେ ପୁରା ପଲକ୍ ଭଳିଆ ବନା ହେଇଛେ। ତ ତାର ଉପରେ ଗୁଟେ କିଛି ପୁଆଲ ନେଇକରି ଆସିଛୁଁ, ଆଉ ପୁଆଲ ଉପରେ ଚଟେଇ ବି ବିଛା ହେଇଛେ, ତା ଉପରେ କନ୍ଥା କମଲ ସବୁ ବିଛେଇକରି ଶୁଇସୁଁ। ତ ଇତାର ଉପରେ ଆମେ ଆରାମସେ ଶୁଇପାରୁ, କିଛି ଅସୁବିଧା ନି ହୁଏ। ଦେଖିପାରୁଥିବେ, ଆରାମସେ ପଲକ୍ ବାଗିର୍ ପୁରା ଏଇଟା ବନା ହେଇଛେ, ଗଛ ଟୁ ଗଛ ବାନ୍ଧିକରି, ଦେଖିପାରୁଥିବେ। ତ ତାର ଉପରେ ଛାଉଣି ବି ଅଛେ, ଦେଖିପାରୁଥିବେ, ପୁରା ତିରପାଲର ଛାଉଣି ବନା ହେଇଛେ, ତିରପାଲର ଛାଉଣି ଆଏ, ଆରାମସେ ଦେଖିପାରୁଥିବେ। ଏସବୁ ଏମିତି ବନ୍ଧା ହେଇଛେ ଆଉ ପୁରା ତିରପାଲ ବି ଆରାମସେ ବନ୍ଧା ହେଇଛେ। ବର୍ଷା ହେଲେ ବି କିଛି ଅସୁବିଧା ନାଇଁ, ପାଏନ୍ ଭିତରେ ଯିବାର ଚାନ୍ସ ନାଇନ। ଦେଖିପାରୁଥିବେ, ବହୁତ ସୁନ୍ଦର ଭାବରେ ବନା ହେଇଛେ। ତ ଆପଣମାନଙ୍କର ଆଡ଼େ ହାତୀ ଆସିଲେ କେନ୍ତା ମଚା ବନାକିରି ଶୁଅନ୍ତ କି କେନ୍ତା କରସନ୍, ଟିକେ କମେଣ୍ଟ କରିକିରି ନିହାତି ଜନାବେ। ତ ସେ ସବୁ ବାଜା କେନ୍ତା ବଜା ଯିସି ଫେର୍ ସେଟା ବି ଦେଖାବି। ଦେଖିପାରୁଥିବେ, ଇନେ ବାଡ଼ି ଟାଡ଼ିଆର ଅଛେ, ଛୋଟ ଛୋଟ ବାଡ଼ି ମାନେ। ତ ଇଟା ବାଉଁଶର ବନା ହେଇଛେ, ଇଟା ବାଉଁଶର ବନା ହେଇଛେ। ଯଦି ଯେତେବେଳେ ହାତୀ ଆସବା କି ଏ ଏରିଆଟା ଚହଳ କରବାର୍ ଲାଗି ହେଲେ ଇଟାକେ ବଜାସୁଁ। ଏନ୍ତା ବଜା ଯିସି, ଦେଖିପାରୁଥିବେ କେନ୍ତା ବାଜୁଛେ। ଇଟା ବାଉଁଶର ବନା ହେଇଛେ। ଯେତେବେଲେ ହାତୀ ଆସିଲେ ଇଟା ବଜାସୁଁ କି ଇ ଏରିଆଟା ସାଉଣ୍ଡ କରବାର୍ ଲାଗି ହେଲେ ବି ବଜାସୁଁ। ତ ଦେଖିପାରୁଥିବେ କେନ୍ତା ବହୁତ ଭଲ୍ ବାଜୁଛେ। ଦୁଇଟା ବାଡ଼ି ଅଛେ, ତ ଦୁହି ବାଡ଼ିରେ ଆମେ ବଜାସୁଁ ଆଉ। ମଚା ଉପରେ ଦେଖିପାରୁଥିବେ, ପୁରା ମଚା ଉପରେ ମୁଇଁ ବର୍ତ୍ତମାନ ଅଛେ। ଇ ବାଗରେ ଆମେ ବଜାସୁଁ, ଇଟା ଇ ବାଉଁଶର ଆଏ। ତ ବଜା ବଜାବାର୍ ଲାଗି ହିଁ ଇ ବାଉଁଶରଟା ନିଜେ ତିଆର୍ କରବାକେ ପଡ଼େ, ନିଜେ ତିଆର୍ କରିଛୁଁ ଆଉ। ତ ଠିକ୍ ଅଛେ ସାଙ୍ଗମାନେ, ଚାଲ ଆଉ ଫେର୍ ଦୁସରା ପ୍ରୋସିଜର ମାନେ ଦେଖାବି। ଆଉ ଯେତେବେଲେ ଆମର୍ ଜମି ଆଡ଼େ ହାତୀ ଆସେ, ତ ଇନେ ବମ୍ ଫଟକା ବି ରଖା ହେଇଛେ। ଯଦି ଜମିରୁ ହାତୀ ଯେତେବେଲେ ନି ବାହାରେ, ତ ଫଟକା ମାନେ ଫୁଟାସୁଁ। ଏଇଟା ଦେଖିପାରୁଥିବେ, ବମ୍ ଫଟକା ତାର୍ ମାନେ ଅଣା ହେଇଛେ। ଏରା ସବୁ ବମ୍ ଫଟକା ଏ। ଖୁଲିକିରି ଦେଖଉଛେଁ ରହ। ଏରା ସବୁ ବମ୍ ଫଟକା ଏ, ଦେଖି ପାରୁଥିବେ। ତ ଇଟା ଗୁଟେ ପକେଟ୍ ଅଣା ହେଇଥିଲା, 10 ପିସ୍ ଥିଲା। 10 ପିସ୍‌ରୁ ଆଉ କେତେ ପିସ୍ ବଚିଛେ? ଦୁଇ, ଚାର୍, ଛଅ, ଆଠ ପିସ୍ ଆଉ ବଚିଛେ। ଆଉ ବାକିଟା ଫୁଟା ହେଇଯାଇଛେ ଆଉ। ତ ଇ ବାଗିର୍ ହାତୀ ଲାଗି ବି ଏସବୁ ବ୍ୟବସ୍ଥା କରାଯିସି, ଯୁଗାଡ଼ କରାଯିସି। ଆଉ ନି ହେଲେ ଜମିନେ ଯଦି ହାତୀ ଢୁକି ଗଲେ ଆଉ ବାହାରବାର୍ ଚାନ୍ସ ନିନ, ତମେ ଯେତେ ଯାହା ବି କର, ବୁଝଲେ କି ନି? ବହୁତ ଲୋକ୍ ଆସିକିରି ଖେଦଲେ ଯାଇକିରି ତାର୍ ମାନେ ହାତୀ ପଲାସନ୍, ନି ହେଲେ ନି ପଲାସନ୍। ଲୋକ୍ ମାନକେ ବି ଦୌଡ଼େ ଆନସନ୍। ତ ଚାଷ୍ କରିଥିଲେ ସେ ସବୁ ହାତୀ ମାନକୁ ବି ଖେଦବାକେ ପଡ଼ସି, କାଏଁ କରବ? ତ ସାଙ୍ଗମାନେ, ଠିକ୍ ଅଛେ, ଇ ଭିଡ଼ିଓ କେନ୍ତା ଲାଗଲା ଆପଣମାନେ ନିହାତି କମେଣ୍ଟ କରିକିରି ଜନାବେ।